ତ ଦର୍ଶକ ବନ୍ଧୁ, ଦେଖିପାରୁଥିବେ, ଏଇଟା ହେଉଛେ ଡୁଙ୍ଗରିପାଲି ଗାଁ, ଯେନ୍ଟା କି ଯେନ୍ ଗାଁ ମାନକୁ ଉଠେଇ କରି ଆମର୍ ସୁକତେଲ ଲୋୟର ଡ୍ୟାମ୍ ବନା ଯାଇଛେ। ଆର୍ ଇନାକେ ବହୁତ ସାରା ଲୋକମାନେ ଦେଖି ଆଇଛନ୍, ଯେନ୍ଟା କି ପାଏନ୍ ବହୁତ ଭରି ଯାଇଛେ। ଇଟାକେ ଦ୍ୱିତୀୟ ହୀରାକୁଦ ନାଁରେ ବି ଲୋକ୍ କହୁଛନ୍, ଯେନ୍ଟା କି ସୁକତେଲା ଲୋୟର ଡ୍ୟାମ୍। ଏବେ ଲୋକ୍ ଘରୁ ଘରୁ ପରିବାର ଦେଖିକରି ଦେଖି ଯାଉଛନ୍। ଏବେ ଲୋକ୍ ମାନକେ ଚାଲୁନ୍ ଦେଖୁନ୍ ପଚରାମା, ଲୋକ୍ ମାନେ କାଣା କହୁଛନ୍ ଇ ଡ୍ୟାମ୍ ର ନାଁରେ ଯେ। ଇହାଦେ ବାକି ସବୁଆଡ଼େ ପାଏନ୍ ଟୁଙ୍ଗି ଦେଲାନ। ଇନକେ ଆଏଲା ପରେ ମୋର୍ ଗୁଟେ ବନ୍ଧୁ ସାଙ୍ଗେ ଭେଟ୍ ହେଇଗଲା। ତାମାନେ ଏନ୍ତା ଗୁଟେ ଦିନ ଥିଲା ଯେ ଆମେ ଦୁଇ ଜଣ କେଲି ବାଡ଼ି ଖେଲୁଥିନୁ ବଏଲେ ଚଲେ। ନି କେଁ ପାର୍ଟନର? ତ ଆମେ ତ ଦେଖିପାରୁଥିବେ, ଇନେ ବହୁତ ଲୋକ୍ ଦେଖବାର୍ ଲାଗି ତାର୍ ମାନେ ପରିବାର ଧରି ଧରି ଆସୁଛନ୍। କିଏ ଭିଡ଼ିଓ ବନାବା ଲାଗି ଆଉଛେ ଆର୍ କିଏ ସୁଟିଂ କରବା ଲାଗି ଆସୁଛେ। ବହୁତ ଚର୍ଚ୍ଚାରେ ଚାଲିଛେ, ଯେନ୍ଟା କି ସୁକତେଲ ଡ୍ୟାମ୍ ବହୁତ ଗାଁକେ ବୁଡ଼ି କରି ବନା ହେଇଛେ, ଯେନ୍ଟା କି ବହୁତ ଗାଁ ଉଠା ହେଇଛେ। ଇନେ 10-12ଟା ଗାଁ ଉଠା ହେଇଯାଇଛେ, ଖାସ୍ କରି ଡୁଙ୍ଗରିପାଲି, ଆଉ କେତେ ଗାଁ ହେବା ଯେନ୍ଟା କି ଆମେ ନାଁ ନାଇଁ ଜାନି। କେନ୍ ଗାଁର ଆପଣ? ଆମେ ସରଗାରପାଲିର। ହେନ୍ତା ହେ। ହଏ। କେନ୍ତା ଲାଗୁଛେ ଇନକେ ଆସିକରି? ଭଲ୍ ଲାଗୁଛେ ଆଜ୍ଞା। ହଁ। ଭଲ୍ ଲାଗୁଛେ, ସେତ୍କି ଦୁଃଖ ଆର୍ ଦୁଃଖ ଫେନ୍। ହଏ। ପୁରା ଆମର୍ ଗାଁ ନି ଯିବାର୍ ଠିକ୍ ହେ, ଆମର୍ ସରଗାରପାଲି ହେ। ହଁ, ହଁ। ହଏ, ଯେନ୍ ଗାଁ ମାନେ ଯାଇଛେ, ହେମାନଙ୍କର କଥା ଆର୍ କାଣା କହିପାରମା? ଟିକେ କହୁନ୍। ବର୍ଷା ବୁଡ଼ି ଯାଇଛେ ଆଜ୍ଞା। ଆପଣଙ୍କର ଗାଁ କେନ୍ ଗାଁ ଯେ ଆଜ୍ଞା? ବର୍ଦ୍ଧିଆପାଲି। କେନ୍ ଏଇଟା ରହୁଥିଲା? ଇଟା ଯେ, ବର୍ଦ୍ଧିଆପାଲି ଇଟା ଯେ। ଓହୋ। ହଁ, ଡ୍ୟାମ୍‌ର ସେ ଖଣି ବଲୁନ୍। ହଁ। ନି କେଁ? ନାଇଁ, ନାଇଁ, ଡ୍ୟାମ୍‌ର ଏଇ ଖଣି। ହଁ ତ। ଓହୋ। କାଁ କର୍ମା ଆଜ୍ଞା? ପହେଲା ତ ବର୍ଦ୍ଧିଆପାଲି ଗଲା। ହଏ। ତାରପରେ କଣାପାଲି। ହଁ, ହଁ। ଦୁଃଖ ଯେତ୍କି ଅଛେ, ସୁଖ ବି ଅଛେ। ହଁ। ଯେନ୍ ଦେଖବାରଟା ମଜା ଲାଗୁଛେ ସତ୍ ଏ। ହଏ। କିନ୍ତୁ ଯାହା ଦୁଃଖ ଯେ ଅଡୁଆଟା। ବାକି ଗୁଟେ ବର୍ଷା ବହୁତ ପାଏନ୍ ଟୁଙ୍ଗି ଦେଲା ଆଜ୍ଞା। ଏତ୍କି ପାଏନ୍ ଟୁଙ୍ଗଲା, ପାଏନ୍ ଟୁଙ୍ଗବାର ସାଙ୍ଗେ ମତଲବ ନାଇଁ ନ। ହଁ। ପାଏନ୍ ତ ବନ୍ଧନଟେ ବାନ୍ଧି ବେଲେ ପାଏନ୍ ସୁନିଶ୍ଚିତ ରହେବା। ହଏ ତ। କିନ୍ତୁ ଇଏ ଜମିନ ବାଡ଼ି ଯେନ୍ ଯାଇଛେ ହେତ୍କି ଆର୍ ଲୋକ୍ ପାଏବେ? ନାଇଁ, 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 ହେଟା ନାଇଁ ମିଲେ, ହେଟା ପରକୁତ କଥା ହେ। ଯେ ଫଟା ଘରଟେ ବି ବନେଇଛେ, ୟାନି ଛତ ଘରେ ରହୁଛେ। ହଏ। ଯେନ୍ଟା କି ହଁ, ହଁ, ରାଇଟ୍ କଥା। ଫଟା ଘରେ ଥିଲା, ୟାନି ଛତ ଘରଟେ ପାଇଲା, ତାର୍ ଛଡ଼ା କାଣା ଅଛେ? ତାର୍ ଲାଗି ଜମିନ କାଣା ଅଛେ? ହଁ ତ। ଭବିଷ୍ୟତ କାଣା କରବା ସେ? ନାଇଁ, ନାଇଁ। ଖାଲି ଲେବର କାମ କରି କରି ଦିନ ଯିବା। ହଁ। ଆପଣଙ୍କର ନାଁଟା ଟିକେ କହୁନ୍ ଆଜ୍ଞା। ମୋର୍ ନାଁ ପୂର୍ଣ୍ଣଚନ୍ଦ୍ର ସାହୁ। ହଉ, ବହୁତ ବହୁତ ଧନ୍ୟବାଦ ଆଜ୍ଞା। ବର୍ଦ୍ଧିଆପାଲି। ହଁ। ଇ ଭିତରେ ଗାଁଟେ ଥିଲା କେଁ ଯେ? ଓହୋ। ଅଙ୍ଗନବାଡ଼ି ଥିଲା, ଅଙ୍ଗନବାଡ଼ି ଆଜି ଯେନ୍ ଯେନ୍ ଗାଁ ମାନେ ବି ବୁଡ଼ିଛେ, ତାର୍ ମାନେ ସେମାନଙ୍କୁ ଜଣ ପ୍ରତି ପଇସାଟା ଦିଆ ହେଇଥିଲା, ଜଣ ପ୍ରତି ଜଣଙ୍କ 7 ଲାଖ ଟଙ୍କା ହିସାବେ ଦିଆ ହେଇଥିଲା, ଜମିର ପଇସା ଅଲଗା ଦିଆ ହେଇଥିଲା। ସେମାନଙ୍କୁ ହେନ୍ତା ନେଇ ସରକାରଟା ନେଇ ଖେଦି, ସେମାନଙ୍କୁ ଏକ୍ଚୁଆଲିରେ ପଇସା ଦିଆ ହେଇଥିଲା। ଆଉ ଆମର୍ ସେମାନେ ପଇସା ନେଇକରି ଅଲଗା କେନ୍କେ ଯାଇଛନ୍, ଲେକିନ୍ ସେ ଗାଁର୍ ଲୋକ୍ ଯେନ୍ କହୁଛନ୍, ତ କହେବାର୍ ମାନେ ଇଟା କି ଯେ ଯେନ୍ ସେ ଜମିରେ ଚାଷ୍ ବାର୍ କରୁଥିଲେ, ସେଟା ଆରୁ କରବାର୍ ଲାଗି ନେଇ ମିଲେନ, ଲେବର୍ ହେଇକରି ଖଟବାକେ ପଡ଼ବା ବୋଲିକରି ସେ ଗାଁର ଲୋକମାନେ କହୁଛନ୍। ହେଟା ସେ ରୟାଲ ସୁକତେଲ ଡ୍ୟାମ୍‌ର ଯେନ୍ ଗେଟ୍ ଅଛେ।